ଏହା ଜିନିଷ୍ ଗୋଟେ ମିଲିଛେ। ଇଟା ହଉଛେ ଗୋରଖ ମୁଣ୍ଡି, ଦେଖୁଥିଲେ, ଇଟା ଗୋରଖ ମୁଣ୍ଡି। କେଡ଼େ ସୁନ୍ଦରରେ ଅଛେ ଏ ଗୋରଖ ମୁଣ୍ଡିକେ। ଆପଣମାନେ କାଏଁ ରୋଗରେ ଲଗାଇବେ? ଦେଖୁନ୍, ଯାହାକେ ଟୁନକି ଧରିଛେ, ପରିସ୍ରା ନାଇଁ ଖୁଲବା, ମା ହଉ, ବାପା ହଉ, ଯୁବକ ହଉ, ଯୁବତୀ ହଉ, ଛୁଆ ହଉ କିମ୍ବା ବୃଦ୍ଧକ ହଉ, ଯିଏ ବି ହଉ, ଯାହାକେ ଯଦି ଏକ କଲା ବେଲେ ଟନ୍ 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 କରୁଛେ, ଏକ କରି ନି ପାରେ ବୋଲୁଛେ, ପୁରା ପରିସ୍ରା ଦ୍ୱାର ଟାଙ୍ଗଲା ଏନ୍ତି ଲାଗୁଛେ, କାଁଟା ଗୋଟେ ମଝିରେ ଅଟକି ଗଲା ଏନ୍ତା ଲାଗୁଛେ, ପରିସ୍ରା ରାସ୍ତାରେ ଅଟକି ଗଲା ଏନ୍ତା ଲାଗୁଛେ, ସେ ଭାଇ କାଏଁ କରବେ? ଇ ଗୋରଖ ମୁଣ୍ଡି ଦେଖ, କେଡ଼େ ସୁନ୍ଦର, ଏଟା ଖେତେ ମାନେ ରହିସି, ଡୁଲି ମନକେ ରହିସି, ବାଡ଼ି ବଗିଚାରେ ରହିସି, ଆଜିକାଲି ଭରପୁରରେ ଘରେ ଘରେ ପୁରେ ପୁରେ ମିଲୁଛେ। ହେଥିର୍ଲାଗି ଆପଣ କାଏଁ କରବେ, ଇ ଗୋରଖ ମୁଣ୍ଡିକେ ଘିଚି ନେଲେ, ଏନ୍ତି କରି ଘିଚି ନେବେ, ଘିଚି ନେବେ। ଇ ଚେର୍ ଯେନ୍ ଅଛେ, ଇ ଚେର୍‌କେ ଆପଣ ଏତ୍କି ଦୂର କାଟିଦେବେ, 1 ଇଞ୍ଚରୁ 1.5 ଇଞ୍ଚ ଖଣ୍ଡେ କାଟିଦେବେ, ଆର୍ ଇ ଚେର୍‌କେ ବାଟି କରି ଆପଣ ମିଶ୍ରି ଟିକେ ଦେଇକରି ଗୁଲି କରି ପାଣିରେ ପିଇଦେବେ। ସାଙ୍ଗେ ସାଙ୍ଗେ 1 ଘଣ୍ଟା ଭିତରେ ଆଜ୍ଞା ତାଙ୍କର ପରିସ୍ରା ସଲ୍ ସଲ୍ ଭଲ୍ ଭଲ୍ ଖୁଲବା। ଆର୍ ପରିସ୍ରାର ଅସୁବିଧା ନେଇ ହେନା। ଯାହାକେ ଟୁନକି ଧରଲା ଏନ୍ତା ଲାଗୁଛେ, ପଥର ଯଦି ରହିଗଲା ଏନ୍ତା ଲାଗୁଛେ, ଷ୍ଟୋନ୍ ଗ୍ଲୋବରରେ ବି ଯଦି ରହିଯାଇଛେ, ପିତ୍ତକୋଷରେ ବି ଯଦି ରହିଯାଇଛେ, ଲିଭରରେ ବି ଯଦି ରହିଯାଇଛେ, ଷ୍ଟୋନ୍ ଯଦି ପ୍ରୋବ୍ଲେମ୍ ଅଛେ ବୋଇଲେ ଆପଣ ଏଟା ଖାଇବେ। ତତ୍ ସହିତ ଆଜ୍ଞା ଆପଣଙ୍କୁ ଗୋଟେ ଭିଡ଼ିଓ ଦିଆ ହେଇଥିଲା କୁଲୁଥ୍ ଝୋଲ୍, କୁଲୁଥ୍ ଝୋଲ୍, କୁଲୁଥ୍ ଝୋଲ୍ ବୋଲିକରି। ତ ଏତାର୍ ସାଙ୍ଗେ ଯଦି କୁଲୁଥ୍ ଝୋଲ୍ ଯଦି ଖାଇବେ ବୋଇଲେ ଶରୀରର ଯେକୌଣସି ଅଙ୍ଗରେ ଯଦି, ଯେକୌଣସି ଅନ୍ତର୍ଧର୍ମ ପାର୍ଟରେ ଯଦି ଥାଏ ପଥରି ଆଜ୍ଞା, ସାଙ୍ଗେ ସାଫ୍ ହେଇଯିବା। ପ୍ରଭୁ କାଣା ନେଇ ବନେଇ ଦେଇଛନ୍ ମାନେ ମନକେ, ମାତ୍ର ଆମେ ଜାଣି ନି ପାରୁଛନ୍, ଭଟକି ଭଟକି ଇଆଡ଼େ ସିଆଡ଼େ ହଉଛୁଁ। ନିବେଦନ କରୁଛେଁ ଆପଣମାନେ ଇ ଗୋରଖ ମୁଣ୍ଡି ଚେର୍‌କେ ନଉନ୍, ବାଟି କରି ପିଇ ଦଉନ୍ ଆଜ୍ଞା, ସାଙ୍ଗେ ସାଙ୍ଗେ ଆପଣଙ୍କୁ ଉପଶମ ଲାଗ୍ବା, ଘଣ୍ଟେ ଭିତରେ ପରିସ୍ରା ଖୁଲବା ପ୍ରଭୁ। ଆଜ୍ଞାମାନେ ହାରିଥିବେ, ଚିକିତ୍ସକ ଆଜ୍ଞାମାନେ ହାରିଥିଲେ ବି ଆପଣମାନେ ସାଙ୍ଗେ ସାଙ୍ଗେ ଆରେ ବାପରେ, ଏନ୍ତା ଜଡ଼ିବୁଟି ବି ଈଶ୍ୱର ଦେଇଥିଲେ କି ବୋଲି ଜାଣିପାରବେ ପ୍ରଭୁ। ନିବେଦନ କରୁଛେ, ଆପଣମାନଙ୍କୁ ଶରଣ ପଶୁଛେ, ଆପଣମାନେ ଏଇ ଜିନିଷ୍‌କେ ମୂଳକେ ନଉନ୍। ଏ ମୂଳକେ କେନ୍ତି କରି ନେବେ? ଦେଖୁନ୍, ଏନ୍ତା ମୂଳ ନେଲେ ଭଲ୍ କରି ଧୁଇଦେବେ, ସାଫ୍ କରିଦେବେ, ଆର୍ ପଥରରେ ପିସି ଦେବେ, ରଗଡ଼ି ଦେବେ। ଆଉ ସେ ରଗଡ଼ି ସାରିଲା ପରେ ଯେନ୍ଟା ବାଟିଦେବେ, ସେଟାକେ 1 ଗ୍ଲାସ୍ ପାଣିରେ ମିଶେଇ ଦେବେ, ତଲ୍ ଉପରକୁ ଫେଣ୍ଟି ଦେବେ, ଭଲ୍ କରି ମିଶେଇ ଦେବେ। ତାପରେ ରୋଗୀକୁ ପିଇବା ଲାଗି ଦେବେ। ସାଙ୍ଗେ ସାଙ୍ଗେ ଆପଣଙ୍କ ପରିସ୍ରା ଖୁଲବା। ଯାର୍ ପରିସ୍ରା ଖୁଲବାରେ ଅସୁବିଧା ହଉଛେ, ବାର ବାର ଯଦି ପରିସ୍ରା ଲାଗୁଛେ, ଏକ ଗଲେ ବି ହାଏ ନି ଲାଗୁଛେ, ସେ ଭାଇମାନଙ୍କର ଲାଗି ଭିଡ଼ିଓ ଦିଆଗଲା। ନିବେଦନ କରବି ଓଡ଼ିଶା ରାଜ୍ୟ ଭାରତବାସୀମାନଙ୍କୁ ଯେ ଗଛ୍ ଖୁଟ୍ ଗୁଟେ ଗୁଟେ ଥିଲେ ବହୁତ ଭଲ୍ ହୋ। ହେଥିର୍ଲାଗି ଇ ଜଡ଼ିବୁଟି ଗୁଟେ ଥିଲା ବୋଲି ସିନା ଆପଣମାନକେ ମୁଇଁ ଭିଡ଼ିଓ ଦେଲି। ହେଥି ନିମନ୍ତେ ଆଖର୍ ପାଖର୍ ଲୋକମାନେ ଯଦି ଗଛ୍ ଯଦି ଆପଣମାନେ ଚିହ୍ନି ନି ପାରୁଛନ୍ ବୋଇଲେ ଇଟା କାଏଁ ଗଛ୍ କାମ୍‌କେ ଆଏବା କେ ବୋଲନା, ସେ ଗଛ୍‌କେ ନି ମାରନ୍, ତାକେ ରକ୍ଷା କରନ୍। ଓଡ଼ିଶା ରାଜ୍ୟକୁ ନିବେଦନ କରୁଛେଁ ଭାଇମାନଙ୍କୁ, ଗଛ୍ ଗୁଟେ ଗୁଟେ ମା ନିବେଦନ କରୁଛେଁ। ଜୟ ହିନ୍ଦ, ଜୟ ଭାରତ। ଓଡ଼ିଶା ରାଜ୍ୟରୁ କଳାହାଣ୍ଡି ଜିଲ୍ଲାରୁ ବୈଦ୍ୟରାଜ ଧର୍ମ ନାୟକ କହୁଥିଲି। ମୋର୍ କଣ୍ଟାକ୍ଟ ନମ୍ବର ହେଲା 8018688107। ଏଟା ଗର୍ମି ଦୋଷ ଲାଗି ଇ ଜଡ଼ିବୁଟି, ଗର୍ମି ଦୋଷ ଲାଗି ଜଡ଼ିବୁଟିର ଉପକାରିତା ଅଛେ, ଷ୍ଟୋନ୍ ଲାଗି। ଜୟ ହିନ୍ଦ, ଜୟ ଭାରତ।